ମୋର ଜୁହାର, ହର ହର ମହାଦେବ, ଜୟ ଜଗନ୍ନାଥ। ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣ ସବୁ ଭଲ ଥିବେ, ମୁଇଁ ବି ଭଲ ଅଛେଁ। ତ ଆଜି ମୁଇଁ ଯାଉଛେଁ ମୁନିଗୁଡ଼ା ରାଇସ୍ ମିଲ୍‌କେ ଧାନ ମେଲିଂ କରବାର୍ ଲାଗି। ତ ଭିଉ ଆପଣମାନକେ ବି ଦେଖେଇଦେମି। ଆଗକେ ଦେଖ, ଦେଖିପାରୁଥିବ ଭାଇନା ଗାଡ଼ି ଚଲଉଛେ। ମୌସମ ବି ପୁରା ଏକ ନମ୍ବର ଅଛେ, ଦେଖିପାରୁଥିବେ, ଦୁଇ ଆଡ଼େ ପୁରା ଗଛ ଅଛେ, ମଝି ପୁରା ରାସ୍ତା ଅଛେ। ତ ଇଆଡ଼େ ନିର ବି ଗଛ ମାନେ ଜଗେଇଛନ୍। ଦେଖିପାରୁଥିବେ, ଚାଲିଛେ, ଦେଖିପାରୁଥିବେ ଏଇଟା କି ନୂଆ ବ୍ରିଜ ବନଉଛନ୍। ତ ବ୍ରିଜଟା ବେଶୀ ପୁରୁଣା ହେଇଗଲାନ, ଭାଙ୍ଗବା ସମ୍ଭାବନା ଅଛେ, ହେଥିଲାଗି ନୂଆଟା ବନଉଛନ୍। ଦେଖିପାରୁଥିବେ, ନୂଆ ବ୍ରିଜ ବନଉଛନ୍ ଏଇଟା। ଦେଖିପାରୁଥିବେ କି କୁଟାଗଡ଼ ନଦୀ, ଏଇଟା ହଉଛେ ବଂଶୀଧାର ନଦୀ। ଇଆଡ଼େ ଦେଖିପାରୁଥିବେ, ତ ଏଇଟା ହଉଛେ, ଦେଖିପାରୁଥିବେ, ବଡ଼ା ଡେକୋରେସନ୍ ହେଇଛେ। ଫାଇନାଲି ଆମେ ମୁନିଗୁଡ଼ା ପହଞ୍ଚି, ଦେଖିପାରୁଥିବେ ମୁନିଗୁଡ଼ା ବସ୍ ଷ୍ଟାଣ୍ଡ। ତ ମୁନିଗୁଡ଼ା ବସ୍ ଷ୍ଟାଣ୍ଡ ପାଖେ ଫାଇନାଲି ପହଞ୍ଚି ଗନୁ। ଆର୍ ଛକ ଦେଖିପାରୁଥିବେ, ଏ ରାସ୍ତା ହଉଛେ ଏଇଟା ରେଗଡ଼ା ଯିବା ରାସ୍ତା, ଆଉ ଇଆଡ଼େ ଯିବାଟା ଛତିଗୁଡ଼ା ଯିବା ରାସ୍ତା ଏଇଟା ହଉଛେ। ତ ଇଆଡ଼େ ଟ୍ରେନ୍ ଲାଇନ୍ ଦେଇକରି ରାୟଗଡ଼ା ଯାଏସନ୍। ଆମେ ଆଗକେ ଟିକେ ଯିବା ଅଛି, ତ ଫାଇନାଲି ଦେଖେଇ ଦଉଛେ ଆଗକେ। ତ ଫାଇନାଲି ଏଇଟା ମୁନିଗୁଡ଼ା ରେଲୱେ ଷ୍ଟେସନ। ଆର୍ ଦେଖିପାରୁଥିବେ, ଏଇଟା ହଉଛେ ନୂଆ ରେଷ୍ଟୁରାଣ୍ଟ ବନୁଛେ, ଦେଖିପାରୁଥିବେ, ଯେନ୍ଟା କି ଟ୍ରେନ୍ ବଗିକେ ବନୁଛେ। ସବୁ କାମ ରେଡି ହେଇ ଆସଲାନ, ମେହନତ ମଧ୍ୟ ଦେଖିପାରୁଥିବେ। ମୁଇଁ ପହଞ୍ଚି ଗନୁ ଆମ ରାଇସ୍ ମିଲ୍‌କେ। ତ ଭିଉ ଦେଖିପାରୁଥିବେ। ଆର୍ ଭିତରକେ ବି ଯାଇକି ଆପଣଙ୍କୁ ଦେଖେଇଦେମି। ଧାନ ଷ୍ଟାର୍ଟ ହେଇଗଲାନ। ଦେଖାମି କି ରାଇସ୍ ମିଲ୍ ନେ ଧାନ କେନ୍ତା ମେଲିଂ କରସନ୍। ତ ଫାଇନାଲି ଗାଇସ୍, ସାଉଣ୍ଡ ଟିକେ ଅଧିକ ହଉଛେ ଭିତରେ, ତ ମୁଇଁ ରିଙ୍ଗଟୋନ୍ ନେ ଆପଣମାନଙ୍କୁ ଦେଖେଇଦେମି, ଯେହେତୁ ସାଉଣ୍ଡ ବେଶୀ ହଉଛେ। ଫାଇନାଲି ଭିଡିଓ ଯଦି ଆପଣଙ୍କୁ ଭଲ ଲାଗିଥିଲେ, ଚ୍ୟାନେଲକେ ଗୋଟେ ସବସ୍କ୍ରାଇବ୍ କରିଦିଅ ଆଉ ଲାଇକ୍ କରିଦିଅ।